ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ବୁଧବାର। ଆଉ ଇହାଦେ ତ ହେଟା ଗାଧି ଗୁଧା କରି ସବୁ କାମ୍ ଧାମ୍ ସାରଲିନ। ହେଟା ଦୁଇ ଲୋକ ଦୁଇ ବୁହେନ୍ ଭିତରେ ହେଟା ଅଛନ୍ ତାଲି, ତଲକେ ଆମେ ନାଇଁ ଯିବାର ତାଲି, 9:30 ବାଜିଗଲାନ। ବେଲେ ଆମେ 10, 10:30 ହେଲେ ରନ୍ଧାବଢ଼ା ଷ୍ଟାର୍ଟ କରସୁଁ, ସିଦ୍ଧି ନାଇଁ। ଆଉ ଜଲ୍ଦି ରାନ୍ଧିଦେବେ ବେଲେ ଥଣ୍ଡା ହେଇଯାଏସି, ସେଥିର୍ଲାଗି ବେଲେ ଲେଟ୍ରେ ରନ୍ଧାବଢ଼ା କରସୁଁ। ରନ୍ଧାବଢ଼ା ତ ହେନ୍ତେ ହିଁ ଘଣ୍ଟେ 1.5 ଘଣ୍ଟାରେ ସରିଯାଏସି। ବେଲେ ହେଟା ସବୁ କାମ୍ ଧାମ୍ ସାରଲିନ, କପଡ଼ା ଲତା ସବୁ ଶୁଖେଇ ଶୁଖା ଦେଲିନ। ଆଉ ଇହାଦେ ଚିକେନ୍ ଟିକେ ତାଙ୍କୁ କହିଛେଁ, ଚିକେନ୍ର ଆଜି ପ୍ରେସର୍ କୁକର୍ରେ ଚିକେନ୍ର ରେସିପି ବନାମି ବୋଲି ଭାବିଛେଁ। ଦେଖୁଁ କାଣା ହଉଛେ ଯେ, ପ୍ରେସର୍ କୁକର୍ରେ ବି ବହୁତ ଟେଷ୍ଟି ଲାଗ୍ସି। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ। ଆଉ ଚାଲୁନ୍, ରିଶାକେ ନେଇକି ତଲକେ ଯାଏସି। ଆଉ ଆଜି ଜଲଖିଆରେ ଇଡଲି ସାମ୍ବର ହେବା, ବେଲେ ହେଟା କାଲି ରାତିରେ ଏକା ସାମ୍ବର ବନେଇ ଦେଇଥିଲୁ। ବେଲେ ସିଝେଇ ସୁଝା କରି ସବୁ ରେଡ଼ି କରିଦେଇଥିଲି। ନାନୀ ଇହାଦେ ସବୁ ପରଝି ପୁରଝା କରି ତେତେଲ୍ ତୁତଲା ଦେଇଥିବେ। ଆଉ ହେଟା ଇଡଲି ଲାଗି ବଟା ବି ହେଇଥିଲା, ତ ଇଡଲି ଚଟନି ଆଜି ଜଲଖିଆ ତ ଯାଏସି। ଆଉ ଜଲ୍ଦି ଫେର୍ ତଲ ରନ୍ଧା ବଢ଼ା ସାରଲେ ତାପରେ ଫେର୍ ଘେ ଉପରେ ଫେର୍ ଆସିକି ମୋର୍ ରେସିପି ବନାମି। ଆଉ କାଲି ବାପା ଯେନ୍ ଗଛ୍ ଆନି ଦେଇଥିଲେ, ସେଟା ବି ମୁଇଁ ଗମଲା ମାନକୁ ଜଗେଇ ଦେଲିନ। ଆଉ ନିକେ ଫେର୍ ଘେ ଯଦି ମୋର୍ ଗାର୍ଡେନ୍ ଦେଖାମି ବେଲେ ଫେର୍ ଘେ ଇଆଡ଼ୁ ସିଆଡ଼ୁ କମେଣ୍ଟ ମାନେ କରସନ୍, ଆଉ ତୋର୍ ଖାଲି ଗାର୍ଡେନ୍ ଦେଖୁଥିମୁ କେଁ ବୋଲିକିରି। ବାକି ନିକେ ମତେ ବହୁତ ଭଲ୍ ଲାଗୁଛେ, ସୁନ୍ଦର ଦିଶୁଛେ। ସମସ୍ତେ ଫୋନ୍ କରିକରି କହୁଛନ୍, ମସ୍ତ ହେଇଛେ ତମର୍ ଗାର୍ଡେନ୍ ବୋଲିକିରି। ଯେନ୍ମାନେ ବି ଭିଡ଼ିଓରେ ଦେଖୁଛନ୍, ମୋର୍ ରିଲେଟିଭ୍ ମାନେ, ମତେ ପୁରା ଖୁସ୍ ଲାଗି ଯାଉଛେ। ବେଲେ ସେ ମୁଇଁ ପୁରା ଦିନକ 50 ବୋଲଛେ, ସରି, 15ରୁ 20 ଥର ଯାଇକରି ବୁଲୁଥିମି, ଗୁଟେ ରାଉଣ୍ଡ ବୁଲିକରି ଫେର୍ ପଲେଇ ଆଏସି। ବେଲେ ଚାଲୁନ୍, ମୁଇଁ ଗଛ୍ ଜଗାଲିନ ଗମଲା ମାନକୁ। ପହଲା ତ ବାପା ଜଗେଇ ଦଉଥିଲେ, ମୁଇଁ ଜାନୁ ନି ଥାଇ, ଇହାଦେ ମତେ ସବୁ ଆଇଡ଼ିଆ ହେଇଗଲାନ। ଦେଖୁନ୍, କପଡ଼ା ଲତା ସବୁ ଶୁଖେଇ ସାଇଲିନ, କାଚି କୁଚା କରି ଜଲ୍ଦି ଶୁଖିଯିବା ଶୀତ୍ ଦିନ। ଆଉ ଏଇଟା ଦେଖୁନ୍ କଦଲୀ ଗଛ୍, କଦଲୀ ଗଛ୍ ଜଗାଲେ ଭଲ୍ ପରେ। ଆଉ ଏଇଟା ଗୁଲାପ ଗଛ୍, ଅରେଞ୍ଜ କଲର୍ର ବଡ଼ ବଡ଼ଟା, ଆଉ ଏଇଟା ହ୍ୱାଇଟ୍ କଲର୍ର। ଏଇଟା ଆନିଥିଲେ ତିନିଟା, ଆଉ ଗୁଟେ ଆନିଥିଲେ, ର ଦେଖେଇ ଦଉଛି। ଆଉ ଏଇଟା ଗୁଟେ ଆନିଥିଲେ। ମସ୍ତ ଲାଗୁଛେ ଏଇଟା। ତ ସବୁ ଗମଲା ମାନକୁ ସବୁ ଜଗେଇ ଦେଲିନ ସାଇଜ୍ ସାଇଜ୍ କରି। କେତେ ଖୁସ୍ ଲାଗୁଛେ, ଫୁଲ୍ ଫୁଟୁଛେ, ଦେଖିକରି ପୁରା ମନ୍ ଶାନ୍ତି। ଡାଲିଆ ମାନେ, ଡାଲିଆ ଫୁଲ୍ ଫୁଟିଲେ କେନ୍ତା ଦିସ୍ବା ଟିକେ ଭାବୁନ୍। ତଲେ ଏଇଟା ଗେଣ୍ଡୁ ଗଛ୍ ମାନେ ଅଛେ। ଗୋଲାପ ଫୁଲ୍ର ମୁଇଁ ଫଟୋଟେ ଉଠାସି, ମୋ ଷ୍ଟାଟସ୍ ଦେମି। ମତେ ହ୍ୱାଇଟ୍ କଲର୍ ଭଲ୍ ନି ଲାଗେ, ବାକି ବାପା ଆନି ଦେଇଛନ୍ ଆଉ ଏତେ ପ୍ୟାର୍ ସେ। ଆଉ ଇ ଫୁଲ୍ ମାନେ ଏଇଟା ଯେନ୍ ଫୁଟୁଛେ, ପୂଜା କରିଦଉଛେଁ ଏଇଟା। ଆଉ ଇଟା ନିକେ 10 ଲିଟର୍ ଗୁରସ୍ କାଲି ଅନା ହେଇଥିଲା। ଆଉ ଇ ଗୁରସ୍ ନିକେ ଦହି ନି ହେଲା କି ପନିର୍ ନି ହେଲା, କାଣା ଗୁଟେ ହେଇଗଲା ଯେ ନିକେ ସେ ବେଲେ ପୁରା ଘେଙ୍ଗଲାଲା ଭଲିଆ ହେଇଗଲା, ପୁରା ବେକାର୍ ବରବାଦ୍ ହେଇଗଲା ପୁରା ଏତ୍କିଟେ ଗୁରସ୍। ଆଉ ଇଟା ଦେଖୁନ୍, ସାମ୍ବର୍ ଆଉ ଖଟା, ଇଟା ଆୟୁଷର୍ ଲାଗି ଖଟା ବନା ହେଇଛେ। ଆଉ ସାମ୍ବର୍ ନି ଖାଏଁ ବଏଲେ, ଆଉ ଖଟା ଆଉ ଇଟଲି ଖାଏମି ବଏଲେ, ବେଲେ ଏଇଟା ଇଟଲି ବି ହେଇଗଲାନ। ତାପରେ ଇହାଦେ 10 ବାଜିଗଲାନ, ବେଲେ ଇଟଲି ଖାଇବାର୍ ମଜା ଖରାତେ ହିଁ ଅଛେ। ଆଉ ବାହାରେ ପୁରା ବହୁତ ବଢ଼ିଆ ଖରା ହଉଛେ ଆମର୍ ଦୁଆରେ। ତ ସେନେ ଏକା ଆମର୍ ଘଣ୍ଟେ କଥାବାର୍ତ୍ତା ଥି ପଲେଇ ଯାଏସି, 11 ବାଜି ଯାଏସି। ଆଉ ତାପରେ ଫେର୍ ଘଣ୍ଟେ ଥି ଆମେ ରନ୍ଧା ବଢ଼ା କରସୁଁ। ଆଉ ଯାଏସିଁ ଫିର୍ ମୁଇଁ ଇଟଲି ଖାଇମି। ସମସ୍ତେ ଖାଇସାଇଲେନ, ଆଉ ଖାଲି ଇଶା ନି ଖାଇବାର୍ ତାଲି, ଇଟା ଆୟୁଷ ତ ନି ଖାଏଁ ବଏଲେ ସାମ୍ବର୍, ଆଉ ଖଟା ସାଙ୍ଗେ ଖାଉଛନ୍। ତାପରେ ମୁଇଁ ଯାଉଛେଁ, ସାମ୍ବର୍ ତ ଆରାମସେ ଦୁଇଟା ଇଟଲି ଆର୍ ସାମ୍ବର୍ ଇଟା କେତେ ହେଲ୍ଦି, ଆଉ ଖାଇଦେବାର୍ କଥା। ଆଉ କାଲି ରାତି ଯେନ୍ ଭେଣ୍ଡି ଭଜା ହେଇଥିଲା, ସେ ଭେଣ୍ଡିକେ ବି ନାନୀ ଲଗେଇ ଦେଇଛନ୍। ତ ଦେଖୁନ୍, ଏଇଟା ମୁଇଁ ଖାଉଛେଁ ଇଟଲି ଆଉ ସାମ୍ବର୍, ବହୁତ ବଢ଼ିଆ ଲାଗୁଛେ। ଘରର୍ ଇଟଲି ବହୁତ ଭଲ୍ ଲାଗ୍ସି। ବାହାରର୍ଟା କାଣା ଟିକେ ଘଣ୍ଟେ 2 ଘଣ୍ଟା ରହେଲା ବେଲେ, 10 ବାଜିଗଲା ବେଲେ ଆମିଲ୍ ହେଇଗଲା। ବେଲେ ନିକେ ଏଟା ଖାନା ପିନା ସରଲେ ତାପରେ ଫେର୍ ଘେ ରନ୍ଧା ବଢ଼ା ଷ୍ଟାର୍ଟ ହେବା। ତ ଇଟା ଦେଖୁନ୍, ଇଟା ମୁଇଁ ଚିକେନ୍ ରାନ୍ଧୁଛେଁ ପ୍ରେସର୍ କୁକର୍ ଥି ଆଜି। ଆଉ ଇଟା ପୁରା ନୂଆ ରେସିପି, ପ୍ରେସର୍ କୁକର୍ ଚିକେନ୍ ରନ୍ଧା ଇଟା। ଆଉ ଇଆଡ଼େ ମସଲା କଷୁଛେଁ, ଇଆଡ଼େ ଚିକେନ୍‌କେ ଧୁଇକି ରଖଲିନ। ତ ଏତାର ଫୁଲ୍ ଭିଡ଼ିଓ ଆପଣମାନେ ରଶ୍ମି କୁକିଂ ଚ୍ୟାନେଲ୍‌କେ ଯାଇକରି ଦେଖିପାରବେ। ଆଉ କାଣା କାଣା ମସଲା ଦେଲି, କେନ୍ତା କରି ରାନ୍ଧିଲି, ଆଉ ଆପଣମାନେ ଡିଟେଲ୍ ଭିଡ଼ିଓ ରଶ୍ମି କୁକିଂ ଚ୍ୟାନେଲ୍‌ରେ ଦେଖିପାରବେ। ତ ତଲର ରନ୍ଧା ବଢ଼ା ସରଲାନ, ଦାଏଲ୍, ଖଟା, ହାଡ଼ା ଝୁନଗା ଆଲୁ ଭଜା, ଶାଗ୍ କରିଦେଲୁ। ଆଉ ତାପରେ ଏଇଟା ଉପରକେ ଆସଲାକେ ଚିକେନ୍ ରାନ୍ଧୁଛେଁ। ଏଇଟା ଚିକେନ୍ ହେଲେ ତ ବାକି ଜିନିଷ୍ ଆର୍ କିଛି ବି ଦରକାର ବି ନାଇନ। ତ ଚାଲୁନ୍, ମୁଇଁ ଭିଡ଼ିଓ ବନାସି। ହେଇ ଆସଲାନ, ତ ଚିକେନ୍‌କେ ଦେମି ଆଉ କଷମି। ଆଉ ଏଇଟା ମୋର୍ ତରକାରୀ ହେଇଗଲା, ଚିକେନ୍ ତରକାରୀ ପୁରାପୁରି ମଟନ୍ ଭଲିଆ ଲାଗୁଥିଲା। ଆପଣମାନେ ବି ଏନ୍ତା କରି ବନେଇ ଦେଖୁନ୍, ବହୁତ ବଢ଼ିଆ ଲାଗ୍‌ବା। ଆଉ କଢ଼େଇଥି ତ ବେଶୀ ଝୋଲ୍ କରିଦେଲେ ଭଲ୍ ନି ଲାଗେ, ଆଉ ଇ ଷ୍ଟାଇଲ୍‌ରେ ଯଦି ବନାବେ କିନି, ବହୁତ ବଢ଼ିଆ ଲାଗ୍‌ବା। ଆଉ ମୁଇଁ ଟିକେ ବେଶୀ ବଡ଼ ବଡ଼ ଆଲୁ ଦେଇଦେଲି। ତ ଆପଣମାନେ ବି ବନଉନ୍, ଦେଖିକରି ଜାନି ପାରୁଥିବେ କେତେ ଟେଷ୍ଟି ହେଇଥିବା ଯେ। ଇ ଷ୍ଟାଇଲ୍‌ରେ ବନଉନ୍, ମୋର୍ ରଶ୍ମି କୁକିଂ ଚ୍ୟାନେଲ୍ ଯାଇକରି ଫୁଲ୍ ଭିଡ଼ିଓ ଦେଖୁନ୍। ଭଲ୍ ଲାଗଲେ ସେନେ ବି ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ, ଯେନ୍‌ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତାଲି। ତ ଆଗକେ ଏନ୍ତା ନୂଆ ନୂଆ ସବୁ ଭିଡ଼ିଓ ଦେଖବାର୍ ଲାଗି। ଆଉ ଲାଷ୍ଟକେ ଏଟା ଧନିଆ ପତର୍ ଦେଇଦେଲି, ଆଉ ଏତେ ଟେଷ୍ଟି ଲାଗୁଥିଲା ଭାତ୍ ସାଙ୍ଗେ। ତ ବାକି କାଁ କରବେ, ମୋର୍ ଇହାଦେ ଡକ୍ଟର ନିକେ ଯିବାର୍ ଅଛେ, ବେଲେ ନିକେ ସେନୁ ଆସ୍ଲା ପରେ ଯାଇକିରି ଖାଏମୁ। ଆଉ ଇଶାକେ ଦେଖାବାର୍ ଅଛେ, ମୁଇଁ ଯେନ୍ ଆପଣମାନଙ୍କୁ କହିଥିଲି, 9 ନମ୍ବର ଥିଲା, ବେଲେ ସେନୁ ଫୋନ୍ କଲେନ, ଆଉ ଯାଏସୁଁ ଦେଖେଇକରି ପଲେଇ ଆସ୍ମୁ, ତାପରେ ଆସ୍ଲେ ଖାନା ପିନା କର୍ମୁ, ନାଇହେଲେ ନିକେ ଆମର୍ ନମ୍ବର ପଲେଇ ଯିବା ବେଲେ ହଇରାଣ ହେବାକେ ପଡ଼ବା। ଆଉ ଇଶାକେ ଭଲ୍ ନାଇଁ ଲାଗ୍‌ବାର୍, ଦୁର୍ବଲ୍ ଭଲିଆ ଲାଗୁଛେ ତାହାକେ, ଆଉ ଭୋକ୍ ସୋସ୍ କିଛି ନି କରବାର୍, ସେଥିର୍ ଲାଗି ଆମେ ଏଇଟା ଡକ୍ଟର ନିକେ ଯାଉଛୁଁ। ଆଉ ତାର୍ ବାପା ଯାଇଥିଲେ, ନମ୍ବର କରେଇ ଦେଇଛନ୍। ବେଲେ ନିକେ ତାର୍ ବ୍ଲଡ଼ ଟେଷ୍ଟ ଟିକେ ବି କରବାର୍ ଅଛେ, ହିମୋଗ୍ଲୋବିନ୍, ବେଲେ CBC test ଟିକେ କରିଦେମା ବୋଲଛୁଁ, ଜଣା ପଡ଼ିଯିବା ସବୁ ବୋଲିକିରି, କେନ୍ କାଣା ପ୍ରୋବ୍ଲେମ୍ ଅଛେ କି। ହିମୋଗ୍ଲୋବିନ୍ 6 ମାସ୍ ତଲେ କରାହେଇଥିଲା, ଯେନିକେ 8 ଥିଲା, ତ ଇଟା କେତେ ହେଇଛେ ଯେ କିଏ ଜାନେ। ଆଉ ତାକେ ଦେଖୁନ୍, ଏଇଟା ଆମେ ଡକ୍ଟରକେ ଦେଖେଇ କରି ଏଇଟା ଫେର୍ ବ୍ଲଡ଼ ଟେଷ୍ଟ କରି ଆସିଛୁଁ। ଆଉ ପୁରା କାନ୍ଦି କାନ୍ଦି ଅଥା, ଏତେ ଡରି ହେଇକି କହୁନ ପୁରା। ଜଣା ନି ପଡ଼େ। ଟିକେ ସ୍ଲୋରେ କରବେ, ଜାନି ନି ପାରୁ। ନି ହେବାର୍ ତାଲି ଦେଖୁଛୁ ଏବେ। ଖାଇବୁ କି ଆଉ ଫେର୍ ଆଉ କାଁ ଟେଷ୍ଟ ହେଲା ଆର୍। ଜାନି ନି ପାରୁ ରେ ମାମା, ଏ ହଲାନି। ସ୍ଲୋରେ କାନି ବୋଇଲି ପରେ, ଖାଲି ଜୋର ସେ ମୁଠା କରିଦେମା ହେଲା। ମୋର୍ ମୋବାଇଲ୍ ଝାପ୍ସା ଦିଶୁଛେ କେନ୍ତା କିଆନେ। ଆଉ ଇହାଦେ ଏଟା ଡକ୍ଟର ନିକେ ଯାଇଥିଲୁ, ଡକ୍ଟର ନେ ପହେଲା ଦେଖାଲୁ, ତାପରେ ଏଟା ମେଡିସିନ୍ ବି ଲେଖିଦେଲେ, ଆଉ ହେଟା CBC test ଟିକେ କର ବୋଇଲେ, ଫେର୍ ମା ଝି ଗଲୁ ସେନ୍କେ ଟେଷ୍ଟ କରାଲୁ। ଆଉ ଯେନ୍ କାନ୍ଦି ଭଗବାନ, ଏତେ ଡର ହେଇଛେ ନି କହୁନ ପୁରା ଇଶା। ତାପରେ ସେନେ ନିକେ ଟିକେ 15-20 ମିନିଟ୍ ଅଟକେଇ ଦିଅ ଆଉ ରିପୋର୍ଟ ନେଇକରି ପଲାବ ବୋଇଲେ ଯେ ନିକେ ହେନେ ଫେର୍ ଅଟକି ଦେଲୁ, ସେ ରିପୋର୍ଟ ଧରିକରି ଫେର୍ ଡକ୍ଟରକେ ଦେଖାଲୁ। ତାପରେ ଏଇଟା ଇହାଦେ ଜଷ୍ଟ 2:30 ବାଜିଗଲାନ, ତ ଇହାଦେ ଏଇଟା ଆସିଛୁଁ। ଆଉ ନିକେ ହିମୋଗ୍ଲୋବିନ୍ ବି ଠିକ୍ ଅଛେ, ହିମୋଗ୍ଲୋବିନ୍ କମ୍ ବୋଇଲେ 6 ମାସ୍ ତଲେ 8 ଥିଲା, ତ ଇହାଦେ ବଢ଼ିକରି 11 ହେଇଛେ, ବୋଇଲେ ଠିକ୍ ଅଛେ ଡକ୍ଟର ବୋଇଲେ। ବାକି ମେଡିସିନ୍ ମାନେ ସବୁ ଆଡ଼େ ଲେଖି ଦେଇଛନ୍, ଭିଟାମିନ୍ ମେଡିସିନ୍ ମାନେ। ତାହାକେ ପୁରା ଦୁର୍ବଳ ଲାଗୁଛେ, ଝୁମରା ଲାଗୁଛେ, ଟୋଟାଲି ଭୋକ୍ ଏକା ନି କରବାର୍। ଟୋଟାଲି ଭୋକ୍ ନି କରବାର୍ ଯେ ହେଟା ମେଡିସିନ୍ ମାନେ ଦେଇଛନ୍, ହେଟା ଚାର୍ ପାଞ୍ଚ ପ୍ରକାର ମେଡିସିନ୍ ଦେଇଛନ୍, ଭିଟାମିନ୍ ମେଡିସିନ୍ ମାନେ, ବେଲେ ଖାଇବା ବେଲେ ଠିକ୍ ହେଇଯିବା ବୋଇଲେ, ଆଉ ଖାନା ପିନା କର ବୋଇଲେ, ମେନ୍ କରି ପ୍ରୋଟିନ୍ ଜିନିଷ୍ ମାନେ ବେଶୀ କରି ଖାଇବାର୍ କଥା, ନାଇଁ ହେଲେ ନିକେ ସବୁ ଚୁଟି ସବୁ ଝଡ଼ିଯିବା ବୋଲିକିରି କହୁଥିଲେ ଡକ୍ଟର ଏଟା। ବେଲେ ଜାନଲାନ ବେଲେ ନିକେ ସିଓର ଖାଇବା ଏକା। ଆଉ ଗୁରସ୍ ଗ୍ଲାସ୍ ଗ୍ଲାସ୍ ଗୁରସ୍, ଚାହା ବନେଇକରି ପିଇ ଦଉଛେ, ଗୁରସ୍, ଖାଲି ଗୁରସ୍ ପିଇବାଲେ ସେ ତାହାକେ ଅସ୍କର ଲାଗୁଛେ। ବେଲେ ଏଟା ମାନେ ତାହାକେ ମୁଇଁ ବୁଝଉଥିଲି, ଖାନା ପିନା କରି, ଇଆଡ଼େ ଟୁକେଲ୍ ଲୋକ୍ ନିକେ ବେଶୀ ଟିକେ ଭିଟାମିନ୍ ପ୍ରୋଟିନ୍ ରହେବାର୍ କଥା ବଡିରେ। ଆଉ ହେଟା ତ ହେଇ ଯେନ୍ ଆମେ ବ୍ଲଡ଼ ଟେଷ୍ଟ ଯେନ୍ କରିଯାଇଥିଲୁ, ହେନେ ତ କହୁଥିଲେ, ଲେଡ଼ିଜ୍ ମାନଙ୍କରଟା 11ରୁ ବେଶୀ 14 ରହେବାରଟା ବହୁତ ଭଲ୍ ଏ, ଆଉ 11 ବି କମ୍ ଅଛେ ବୋଲିକିରି ହେଟା କହୁଥିଲେ। ତ ଚାଲୁନ୍ ଫିର୍ ମୁଇଁ ଖାନା ପିନା ଟିକେ କରସି, ଆଉ ରିସା ତଲେ ଅଛେ ହେଟା, ଆଉ ଫିର୍ ଦେଖୁଛନ୍ ଅବସ୍ଥା, ଏନ୍ତା ଅବସ୍ଥାରେ ଏକା ପଲେଇଥିଲି ନ, ଆଉ କାଁ କରମି। ଏଟା ଦେଖୁନ୍। ଫିସ୍ ଖାଇବ? ଏଟା ଗିନା ନି ହେବାର ତାଲି ବେଟା, ଗିନା ନି ହେବାର। ନାକ ଦେଖ, ନାକ, ଛି, ଛି। ଆ ନାକ ପୁଛି ଦେମି ଆ। ନି ହେବାର ତାଲି ର, ପଛେ ଖାଇବୁ। ଆଉ ଇହାଦେ ନିକେ ଇଟା 8:30 ବେଲାନ, ଆଉ ଇଟା ମୁଇଁ ବିରିୟାନୀ, ଚିକେନ୍ ବିରିୟାନୀ ଅର୍ଡ଼ର କରିଥିଲି ଦୁଇଟା। ବେଲେ ନିକେ ଇଟା ଇଶା ଆଉ ମୁଇଁ ଖାଇସାରଲୁନ। ଇଟା ଅଣ୍ଡା ରିସାର୍ ଲାଗି ରଖିଦେଇଛେଁ, ସେ ଅଣ୍ଡା ଖାଏସି, ସିଝା ଅଣ୍ଡା। ଆଉ ଇଟା ତ ସେ ଯେନ୍ କାଣା ଯେନ୍ ଦେସନ୍, ଭଲ୍ ନି ଲାଗେ ତରକାରୀ କି କାଣା ଯେନ୍ ସେ ସୁପ୍ ଭଲିଆଟା। ଆଉ ରାଇତା ଆରୁ ବିରିୟାନୀ ସାଙ୍ଗେ ହେଟା ଖାଇଲୁ। ଇଶା ଟିକେ ଖାଇଲା ଆଉ ମୁଇଁ ଟିକେ ହେଟା ଖାଇଲି। ଆଉ ଗୁଟେ ଏଟା ରଖିଦେଇଛେଁ, ନାନୀ ଟିକେ ଆରୁ ଆୟୁଷ କରି ଖାଇବେ। ତ ଆମର୍ ତଲକେ ତ ଏଲାଉ ନି ସେ, ବେଲେ ମୁଇଁ ହେଟା ଜଲ୍ଦି ଟିକେ ଖାଇଦେସି ବୋଇଲି, ବେଲେ ନି ହେଲେ ହଜମ୍ ନି ହୁଏ ଲେଟ୍ ହେଇଗଲେ। ବେଲେ ନିକେ ଆୟୁଷ ଆଇବେ ବେଲେ ଫେର୍ ଆୟୁଷ, ନାନୀ କରି ଖାଇବେ। ଆଉ ଏଟା ନିକେ ବହୁତ କ୍ୱାଣ୍ଟିଟି ଥିଲା, ପୁରା ପେକ୍ ପେକ୍ ଥିଲା, ଏତ୍କିଟେ ଏକଲା ଖାଇ ନି ହୁଏ। ଗୁଟେ ପୁରା ଫୁଲ୍ ବିରିୟାନୀ, ତ ଏଟା ଦୁଇ ଜଣକେ ହେଇଯାଏସି। ଆଉ ଏଟା ଅଣ୍ଡା ରିସାର ଲାଗି। ତଲେ ଆଜି ନିକେ ଏଇଟା ଫେର୍ ଚକେଲ୍ ବନେଇଛୁଁ। ଆଉ ଇଟା ନିକେ ଦେଖୁନ୍, ବନ୍ଧାକୁବି ଆଲୁ ତରକାରୀ ବନା ହେଇଛେ। ଆଉ ଏଇଟା ଚାର୍ ଲୋକ ଲାଗି ଖାଲି, ହେଥିର୍ ଲାଗି 10ଟା ଚକେଲ୍ ବନେଇ ଦେମୁ ବୋଇଲୁ, କେତେ ରୁଟି କରୁଥିମା। ଗୁରସ୍ ବି ଏଇଟା ଅଛେ, ଗୁରସ୍ ଚକେଲ୍ ବି ଖାଇବେ। ଆଉ ରାତିରେ ରୁଟି ଗୁରସ୍ କି ରୁଟି ଚକେଲ୍ କି ଚକେଲ୍ ଗୁରସ୍ ଜାଣା ହେଲେ ବି ଚଲି ଯାଏସି। ରାତି ବେଶୀ ଟିକେ ରନ୍ଧାବଢ଼ା ଭିଡ଼୍ ନି ପଡ଼େ ସକାଲର ଅପେକ୍ଷା। ତ ଏଇଟା ଚକେଲ୍ ମୁଇଁ ବନେଇ ଦଉଥିଲି। ଆଉ ନାନୀକେ ଦେଖୁନ୍, କେତେ ସେଟା ଶୀତ୍ କରୁଛେ, ସ୍ୱେଟର୍ ସୁଇଟର୍ ପିନ୍ଧିକରି ପୁରା ରେଡ଼ି ହେଇକରି ଅଛନ୍। ଆଉ ମତେ ସ୍ୱେଟର୍ ଭଲ୍ ନି ଲାଗେ।